ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ ମୋର୍ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଆରୁ ବହୁତଟି ଲୋକ୍ କମେଣ୍ଟ କରିଛନ୍, ମାନେ କମ୍ୟୁନିଟି ପୋଷ୍ଟ କରିଥିନି ଯେ ବି ବହୁତଟି ଲୋକ୍ ମତେ କମେଣ୍ଟ କରିଛନ୍, "ଦିଦି, ଭିଡ଼ିଓ ପୋଷ୍ଟ କରବ, ଭିଡ଼ିଓ ପୋଷ୍ଟ କରବ।" ତ ଭିଡ଼ିଓ ଅଲରେଡ଼ି ମୋର୍ ପୋଷ୍ଟ ହେଇସାରିଛେ। ମୁଇଁ କାଏଁ ହେଲା ଯେ ଭିଡ଼ିଓ ପୋଷ୍ଟ ନାଇଁ କରିଥିନି, ସେଟା ମୁଇଁ ଆଜି କହୁଛେଁ। ମାନେ ସବୁ ଟାଇମ୍ରେ ହସୁଥିବ। ସବୁ ଟାଇମ୍ରେ ଜରୁର ହସୁଥିବ, ଯାହା ହେଇଯାଉ ଲାଇଫ୍ରେ, ବାକି ହସ୍ବ। ତ କାଣା ହେଇଛେ ମୁଇଁ କହୁଛେଁ। ମୁଇଁ ନିଜେ ଏକ୍ଚୁଆଲି ବୁଝି ନାଇଁ ପାରବା ଯେ ମୁଇଁ ହସ୍ବାର କଥା କି କାନ୍ଦବାର କଥା। ଏକ୍ଚୁଆଲି ଆପଣମାନେ ବି ଜାଣା ଭୁଲ କହିଛେଁ, ଆପଣମାନେ ନାଇଁ କରବେ। କାରଣ ମୋର୍ ଉପରେ କିନି କେନ୍ ବି ବଡ଼ ୟୁଟ୍ୟୁବରଟେ ନାଇଁ ନା, ଯେନ୍କି ମତେ କହେତା କି ଶିଖାତା କି କିଛି ଏନ୍ତା। ସମସ୍ତେ କିନି ମୋର୍ନୁ ଛୋଟ୍ ହି ୟୁଟ୍ୟୁବର ଅଛନ୍। ତ ଆପଣମାନେ କାଣା କହେମି ମୁଇଁ, ମାନେ କେନ୍ ଗୁଟେ ବଡ଼ ୟୁଟ୍ୟୁବର ବି ମୋର୍ ଚ୍ୟାନେଲ୍, ମୋର୍ ଭ୍ଲଗ୍କେ ବି ନାଇଁ ଦେଖି କି ମତେ କମେଣ୍ଟ ବି କରି କରି ବି ନାଇଁ କହି କି ମୋର୍ ଚ୍ୟାନେଲ୍ ଡିମନିଟାଇଜ୍ ହେଇଗଲା 11 ତାରିଖରୁ। 10 ତାରିଖର ମୋର୍ ଲାଷ୍ଟ ଭିଡ଼ିଓ ଆସିଥିଲା, ଯେନ୍ ଶାଢ଼ୀର ଭିଡ଼ିଓ ଦେଇଥିନି ନି କେଁ, ଶାଢ଼ୀ ପିନ୍ଧବାଟା, ତ ହେଟା ମୋର୍ ଲାଷ୍ଟ ଭିଡ଼ିଓ ଆସିଥିଲା। ତାପରେ କିନି ମୋର୍ ଚ୍ୟାନେଲ୍ 11 ତାରିଖ ଦିନ ସକାଲ ସକାଲ ଡିମନିଟାଇଜ୍ ହେଇଗଲା। ତ ସେଥିର୍ଲାଗି ମୁଇଁ ଡିପ୍ରେସନ୍ରେ ଥିନି ଆରୁ 2-3 ଦିନ ଭିଡ଼ିଓ ବନେଇ ନାଇଁ ଥିଲି। ତାପରେ ଆପ୍ଲାଏ କରିଥିନି, ଲେକିନ୍ ମୁଇଁ ନାଇଁ ଜାନିଥାଇ ଯେ ସେନ କାଣା ସବୁ ରୁଲ୍ ରେଗୁଲେସନ୍, କାଣା ଅସୁବିଧା ହେଇଥିସି ବୋଲିକରି। ତ ଯେନ୍ଟା କି ମୁଇଁ ଆଜି ଟିକେ ଲମ୍ବା ହେଇପାରେ, ଆପଣମାନେ ଟିକେ ଶୁନନ୍। ଯେନ୍ମାନେ ଛୋଟ୍ ଛୋଟ୍ ୟୁଟ୍ୟୁବର ଅଛନ୍, ସେମାନଙ୍କର ଲାଗି ପଦେ କହିଦଉଛେଁ, ଯେନ୍ମାନଙ୍କର ଥି ଷ୍ଟ୍ରାଇକ୍ ଅଲରେଡ଼ି ନାଇଁ ଆସବାର୍ ତାଲି, ସେମାନଙ୍କର ଲାଗି କହିଦଉଛେଁ। ଟିକେ ଟିକେ ଶୁନି ପକନ୍, କାରଣ ଭ୍ଲଗ୍ ଦେଖବାର୍ ଲୋକ୍ ବହୁତ୍ ଥିସନ୍, ଲେକିନ୍ ଚ୍ୟାନେଲ୍ ଯେନ୍ମାନଙ୍କର ଥିସି, ସେମାନେ ବହୁତ କମ୍ ଦେଖସନ୍। ତ ଟିକେ ଟିକେ ସେୟାର ବି କରିଦିଅନ୍। ଯଦି ଅଦର ପ୍ଲାଟଫର୍ମରୁ ଯଦି କିଛି ବି ଭିଡ଼ିଓ ଡାଉନଲୋଡ଼ କରି କରି ପୋଷ୍ଟ କରିଛନ୍, ଯେନ୍ତିକି ତମର ଆକ୍ଟିଭିଟି କିଛି ନାଇଁ ନା, ଆରୁ ତମେ ପୋଷ୍ଟ କରିଛ ବେଲେ କିନି ତୁରନ୍ତ ହି ଡିଲିଟ୍ କରିଦିଅ, ନାହେଲେ ପ୍ରାଇଭେଟ୍ କରିଦିଅ। ଯେନ୍ମାନଙ୍କର ମନିଟାଇଜ୍ ହେଇସାରିଛେ, ଯେନ୍ମାନଙ୍କର ନାଇଁ ହେବାର୍, ସେମାନେ ବି ସାଙ୍ଗେ ସାଙ୍ଗେ ପ୍ରାଇଭେଟ୍ କରିଦିଅନ୍, ନାହେଲେ ଷ୍ଟ୍ରାଇକ୍ ଆସବାର୍ ସେଟା 110% କନଫର୍ମ ଏ, କାରଣ ଧୀରେ ଧୀରେ ସବକେ ହି ଆସୁଛେ। ଆରୁ ମତେ ବି ଆସଲା, ମୁଇଁ ମୋର୍ ଚ୍ୟାନେଲ୍ ଡିମନିଟାଇଜ୍ ହେଇଗଲା। ତାପରେ ଆପ୍ଲାଏ କରବାର୍ ଲାଗି କହେଲା, ତ ମୁଇଁ ତାପରେ ଖୁଜଲି ଯେ କେନ୍ଟା ମୁଇଁ ଅଦର ପ୍ଲାଟଫର୍ମରୁ ଆଇନଛେଁ ବୋଲିକରି। ତ ଶନି ମହାରାଜ ପୁରା ମୋର୍ ମୁଡ୍ ଉପରେ ଇନିକେ ବସିଛନ୍। ମତେ ସେ ବେଲେ ଗୁଠେ ନାଇଁ ଦିଶଲା, ଗୁଠେ ନାଇଁ ଦିଶଲା। ତାପରେ ମୁଇଁ ସବୁ ମାନେ ଯାଞ୍ଚ କନି, ତାପରେ କିନି ମତେ ହେନ୍ତା କିଛି ବି ନାଇଁ ନା ବୋଲିକରି ମୁଇଁ ଆପ୍ଲାଏ ଯେତେବେଲେ କରିଛେଁ, ଡିମନିଟାଇଜ୍ ବି ତମର୍ ଆପ୍ଲାଏ ବି କ୍ୟାନସେଲ୍ ହେଇଗଲା। ରିଆପ୍ଲାଏ କରବ 3 ମାସ୍ ପରେ, ଆରୁ ମୋରଟା 3 ମାସ୍ ତକ୍ ମୋରଟା ସସ୍ପେଣ୍ଡ କରିଦେଇଛନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ, ଯେନ୍ତିକି 3 ମାସ୍ ତକ୍ ମୁଇଁ କାମ୍ କରମି, 3 ମାସ୍ ତକ୍ କାମ୍ କରମି, ଏକ ବି ପଇସା ମତେ ନାଇଁ ମିଲେ। ଆରୁ ସେଥିର୍ ଲାଗି ବି ମୁଇଁ ବହୁତ ଖୁସ୍ ଅଛେଁ। ତ 3 ମାସ୍ ତକ୍ ଯଦି ମୁଇଁ କାମ୍ କରିଥିତି, ମତେ 3 ମାସ୍ରେ ନାହେଲେ ବି 15ରୁ 20 ହଜାର ଟଙ୍କା ମିଲିଥିତା। ସେ ଭିତରୁ ମତେ ଏକ ପଇସା ବି ନାଇଁ ମିଲେ, ଫିର୍ ବି ମତେ କାମ୍ କରବାକେ ପଡ଼ବା। ମୋର୍ ଚ୍ୟାନେଲ୍ ଯଦି ଏକ ପଇସାର ବି ଯଦି ବଚବାର୍ ଚାନ୍ସ ଅଛି, ମୋର୍ ପାଖେ 1% ହି ଚାନ୍ସ ଅଛି ବଚବାର୍ ମୋର୍ ଚ୍ୟାନେଲ୍। ତ ସେଥିର୍ ଲାଗି ଫିର୍ ମତେ ସେନ କାମ୍ କରବାକେ ପଡ଼ବା। ତ ମୋର୍ ଆର୍ ଗୁଟେ ଚ୍ୟାନେଲ୍ ଯେନ୍ ଅଛି, ସେନ ମୁଇଁ କାମ୍ କରମି କାଁ ବୋଲି ଭାବୁଛେଁ। ଯଦି ଆପଣମାନେ ମତେ ସପୋର୍ଟ କରବେ ବୋଲେ ସେନ କାମ୍ କରମି, ନାହେଲେ ଇନ ବି ହେ ବ୍ୟର୍ଥ ଯିବା ପଇସା, 10 ପଇସା ନାଇଁ ମିଲେ, ସେନ ବି 10 ପଇସା ନାଇଁ ମିଲେ। ତ ଇଥି 3 ମାସ୍ ଆର୍ ସେଥି 3 ମାସ୍ କାଏଁ ଯେ ଗହଲିମି, ଗୁଟେ ହେତି ହେଲେ କାମ୍ କରସି ବୋଲଛେଁ। ତ ଆପଣମାନେ ଯଦି ସପୋର୍ଟ କରବେ ବୋଲେ ମୁଇଁ ଆର ଚ୍ୟାନେଲ୍ରେ କାମ୍ କରମି, ଯେନ୍ଟା କି ପ୍ରିୟା ଦି କୁଇନ୍ ଅଫ୍ ହାର୍ଟ ଅଛି। ଆର୍ ଇଟା ତ ପ୍ରିୟଦୀପ ସମ୍ବଲପୁରୀ ଭ୍ଲଗ୍ ବୋଲ ସେଟା। ହଁ, ତ ମୋର୍ ମୁଡ୍ ଏତେ ଟେନସନ୍ ଯେ ମୁଇଁ କାଣା କହେମି। ଆରୁ ଯଦି ବି କିନି କିଛି ତମର ଭିଡ଼ିଓରେ କିଛି ବି ପ୍ରୋବ୍ଲେମ୍ ଅଛି, ଯଦି ଅଦର ପ୍ଲାଟଫର୍ମର କିଛି ବି ର୍ୟାଙ୍କିଙ୍ଗ ବାଲା ଭିଡ଼ିଓ ଅଛି, କିଛି ବି ଯଦି ତମର ନିଜର କ୍ରିଏଟିଭିଟି ନାଇଁ ଥାଇ କରି ଯେନ୍ ଡୁଏଟ୍ ଭିଡ଼ିଓ ମାନେ ବନଉଛନ୍ କି କି ତମର ଯେନ୍ ସ୍କ୍ରିନ୍ ରେକର୍ଡିଂ ବାଲା ଭିଡ଼ିଓ ମୁଇଁ ବନେଇଥିନି, ମୋରଟା ବହୁତ ଭାଇରାଲ ଭାଇରାଲ ଯାଇଥିଲା, ସବୁ ନିକେ ଅଫ୍ ହି କରିଦିଅନ୍, ସାଙ୍ଗେ ସାଙ୍ଗ ପ୍ରାଇଭେଟ୍ କରନ୍। ଯଦି ମନିଟାଇଜ୍ କରବାର୍ ତମର ଟାଇମିଂ ପାସ୍କେ ଆସ୍ଲା ନା ବେଲେ, ନାହେଲେ ଚଲବା, କିଛି କଥା ନାଇଁ ସେ। ତମର ଯେତେବେଲେ ମନିଟାଇଜ୍ କରବାର୍ ଟାଇମିଂ ପାସ୍କେ ଆସ୍ବା, ହେତେବେଲକେ ତମର ମନିଟାଇଜ୍ ବଟନ୍ ଯେତେବେଲେ ଅନ୍ ହେବା କି ନି, ହେତେବେଲେ ସବୁକେ ପ୍ରାଇଭେଟ୍ କରିଦେବ, ତାପରେ ମନିଟାଇଜ୍ ଲାଗି ଆପ୍ଲାଏ କରବ। ତ ମୁଇଁ ଜାନି ନାଇଁ ଥିଲି ସେ ସବୁ ଜିନିଷ୍, ସ୍କ୍ରିନ୍ ରେକର୍ଡିଂ କଲା ଭିଡ଼ିଓ ବି ମୁଇଁ ପ୍ରାଇଭେଟ୍ ନାଇଁ କରିଥିନି, ମୋର୍ ସବୁ ହେ ସାଙ୍ଗେ ଥିଲା। ଦେନି ଆପ୍ଲାଏ କରି, गन। यूट्यूब गया पानी में छपक, इंस्टाग्राम गया पानी में छपक छपक। କାଁ ହେଲା? ପାଗଲ ହେଇଗନି ନା ମୁଇଁ, କାମ ନାଇଁ ଦେବାର ମୋର୍। ହଁ, ପୁରା ଡିପ୍ରେସନରେ ଥିନି ମୁଇଁ। ଆପଣମାନେ ସାଙ୍ଗେ କଥା ହେଇନି ବୋଲି ଭଲ୍ ଲାଗଲା। ତ ମୋର୍ ଚ୍ୟାନେଲ୍ ଗୟା, ଆରୁ ସେନ ମୁଇଁ ଯଦି କାମ୍ କରମି, 3 ମାସ୍ ପରେ 1% ଖାଲି ଚାନ୍ସ ଅଛି ମୋର୍ ଚ୍ୟାନେଲ୍ ଫିରବା ବୋଲିକରି, ଆର୍ ନାହେଲେ ସେଥି ବି। ତ ମୁଇଁ ଭାବୁଛେଁ ଦୁଇଟା ଚ୍ୟାନେଲ୍ରେ ହିଁ କାମ୍ କରମି। ଆପଣମାନେ ଯଦି ସପୋର୍ଟ କରବେ, ମୁଇଁ ସେ ଚ୍ୟାନେଲ୍ରେ କାମ୍ କରମି, ଆର୍ ଇ ଚ୍ୟାନେଲ୍ରେ ବି କାମ୍ କରମି, କାରଣ ଇଥି ବି 4000 ଘଣ୍ଟା ନାଇଁ ର୍ୟାଙ୍କିଂରେ ରଖିଥିବାର ବହୁତ ଜରୁରୀ ଅଛି, ନାହେଲେ କିନି ମନିଟାଇଜ୍ ବଟନ୍ ଅନ୍ ନାଇଁ ହୁଏ। ସବସ୍କ୍ରାଇବର କମ୍ପ୍ଲିଟ୍ ହେଇଛେ, ସେଟା ହେବା, ଲେକିନ୍ 4000 ଘଣ୍ଟା ଇଟା ବି ଦରକାର ହେ। ଫେର୍ ଫାଷ୍ଟରୁ ଷ୍ଟାର୍ଟ କରମି, ଫେର୍ ଆଡସେନ୍ସ ଆସବା କି ନାଇଁ ଯେ ମୁଇଁ ହେଟା ବି ନାଇଁ ଜାନେ। ତ ମୋର୍ ଉପରେ କିଏ ବି ନାଇଁ ନା ମତେ ଶିଖାବାର ଲୋକଟେ, ତ ମୁଇଁ ବହୁତ ପୁରା କାଣା କହେମି ଆରୁ। ତ ହେଥିର୍ଲାଗି ମୁଇଁ ଭିଡ଼ିଓ ନାଇଁ ପୋଷ୍ଟ କରୁଥିନି, ବାକି ଏବେ ଫେର୍ ପୋଷ୍ଟ କରମି। ଆପଣମାନେ ମତେ ସପୋର୍ଟ କରବେ ପ୍ଲିଜ୍। ମୋର୍ 50,000 ସବସ୍କ୍ରାଇବର ହେବାର୍ ଯାଇଥିଲା ନା, ଆରୁ ମୋର୍ କିସ୍ମତ ହି ଫୁଟା ଏ, ଯେନ୍ ଆଡ଼ୁ ନେଲେ ଯେନ୍ ଆଡ଼ୁ। ପହେଲା ମୋର୍ ଦାଁତ ଦରଦରେ ମରୁଥିନି, ଫେର୍ ଦାଁତ ଦରଦ ଯେତେବେଲେ ଠିକ୍ ହେଇ ବସଲା କିନି, ଫେର୍ ମୋର୍ ୟୁଟ୍ୟୁବରେ ମରୁଛେଁ। ଏଥି 3 ମାସ୍ ଘାଁଟି ହେମି, ତାର୍ ପରେ ଯାଇକରି କାଣା ରିଜଲ୍ଟ ଆସବା, ସେ ଭଗବାନ, ସେ ଶନି ମହାରାଜ କାଣା ଚାହେଁବେ ଯେ ମୁଇଁ ବି ନି ଜାନେ। ତ ଚାଲନ୍ ଫେର୍ ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଆରୁ ଏବେ ମୁଇଁ ପୁରା ମାନେ ହାଫ୍ ମେଣ୍ଟାଲ ହେଇଯାଇଛେଁ, ତ ଆରାମସେ କରି କଥା ହେମି। ମୁଇଁ ନିଜେ ବୁଝି ନାଇଁ ପାରମି ମୁଇଁ କାଣା କହୁଛେଁ ଆର୍ କାଣା କରୁଛେଁ ଯେ। ତ ଚାଲନ୍ ଫେର୍ ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ମୁଇଁ କିନି ଭିଡ଼ିଓ ବନାବାର ମୋର୍ ବିଲକୁଲ ମନ୍ ନାଇଁ ଥିଲା, ଫେର୍ ବି କିନି ମୁଇଁ ଭିଡ଼ିଓଟା ପୋଷ୍ଟ କରୁଛେଁ। ଆରୁ ଯେତେ ବି ମୋର୍ ସବସ୍କ୍ରାଇବର ମାନେ ଅଛନ୍, ସେମାନେ ଜାନିଯିବେ ଯେ ଇ ଭୁଲଟା ସେମାନେ ନାଇଁ କରବେ ବୋଲିକରି ଏଖା। ଦେଖ, କେନ୍ ବି ବଡ଼ ୟୁଟ୍ୟୁବରର ମୁଇଁ କିନି ଭ୍ଲଗ୍ ଭିଡ଼ିଓ ମାନେ ଦେଖ୍ସି ଯେନ୍ମାନଙ୍କର, ସେମାନଙ୍କର କିନି କାହାର୍ ଥି ବି ମାନେ ଶୁନଲି କି ନାଇଁ ଜାନଲି। ବସ୍ ଖାଲି ରିୟୁଜ୍ କଣ୍ଟେଣ୍ଟ ଲାଗି ତନୁଜା ଦିଦି ଗୁଟେ ଭିଡ଼ିଓରେ କହୁଥିଲେ, ରିୟୁଜ୍ କଣ୍ଟେଣ୍ଟ ଲାଗି ମୋର୍ ସେ ଆର ଗୁଟେ ଭିଡ଼ିଓ ଡିଲିଟ୍ ହେଇଯାଇଛେ ବୋଲିକରି। ଲେକିନ୍ ସେଟା ବସ୍ ଖାଲି ରିୟୁଜ୍ କଣ୍ଟେଣ୍ଟ ବେଲେ ଆମେ ଆର୍ କାଣା ଜାନସୁଁ, ଏନ୍ତା ଡିଟେଲ୍ସରେ କିଏ ବି ନାଇଁ ବୁଝାଲେ। ତ ସେଥିର୍ଲାଗି ତ ବଡ଼ା ଖତରା ହେଇଗଲା ମୋର୍ ଲାଗି, ଆର୍ କାଁ କରମି କହ। ଆପଣମାନେ ଭାବୁଥିବେ ନି ଝିଲି ପୁରା ମାନେ ପାଗଲ ହେଇସାରିଛି ଆରୁ ତାର୍ ମୁଡ଼୍ ମାଡ଼ କାମ୍ ନାଇଁ ଦେବାର୍ ବୋଲି। ତ ସତ୍ କଥା ଏଖା, ମୋର୍ କିନି ମୁଡ଼୍ ମାଡ଼ ଆର୍ କାମ୍ ନାଇଁ ଦେବାର୍ ନା। ଯେନ୍ତିକି ମୁଇଁ ଏତେ ମେହନତ କରିଥିନି, ଯେନୁ ଦୁଇ ପଇସା ଅର୍ନିଂ ହଉଥିଲା, ଯେନ୍ତିକି ମୋର୍ ସବୁ ଖର୍ଚ୍ଚା ଚଲୁଥିଲା, ଯେନ୍ତିକି ମୋର୍ ଛୁଆ ପିଲାର୍ ଖର୍ଚ୍ଚା ଚଲୁଥିଲା, ମୋର୍ ଘର୍ ଚଲୁଥିଲା, ଗୁଟେ ହି ଚ୍ୟାନେଲ୍ ଅଛେ ମୋର୍ ପାଖେ। ତ ସେ ସବୁ, ସେ ଜିନିଷଟା ଯଦି ଯେନ୍ତା ହ୍ୟାକ୍ ନାଇଁ ହେଇଯାଏସି, ହ୍ୟାକ୍ ହେଇଯାଏସି, ପୁରା ହେନ୍ତା ହି ହେଇଯାଇଛେ ମୋର୍ ସାଙ୍ଗେ। ଆରୁ ଭଗବାନ ବି କିନି ମତେ ଏନ୍ତା ଆଖି ଦେଖୁଛନ୍ କିନି ମୁଇଁ କାଣା କହେମି, ମାନେ ଗୁଟେ ଟେନସନ୍ ନାଇଁ ଯାଉଛୁ କିନି ଆର୍ ଗୁଟେ ଟେନସନ୍ ଦଉଛନ୍। ମୁଇଁ ଯେତେ ହେଇପାରବା ଖୁସ୍ ହେବାର୍ ଲାଗି ଚେଷ୍ଟା କରୁଛେଁ, ଲେକିନ୍ କିନି ମୋର୍ ମନ୍ କିନି ସିଆଡ଼େ ହିଁ ରହୁଛେ। ମତେ ନା କିଛି କରବାକେ ଇଚ୍ଛା ଲାଗୁଛେ, ନା କିଛି କିଛି ଦେଖବାକେ ଇଚ୍ଛା ଲାଗୁଛେ, ମତେ କିଛି ଭଲ୍ ନାଇଁ ଲାଗ୍ବା ଜାନୁଛ। ଯେନ୍ତିକି ମୁଇଁ ମାସ୍କ ଦୁଇ ପଇସା ଆସୁଥିଲା ବୋଲିକରି ମୋର୍ ଗ୍ରୁପ୍ ପଇସା, କାହାର୍ ସାମ୍ନାରେ ହାତ୍ ନାଇଁ ପାତି କରି ଲାଜ୍ ଲୁଜନା ନାଇଁ ହଉଥିଲି। ଦେବ୍ କିନି ଦେସନ୍ ବାକି ପଇସା, ଲେକିନ୍ ବହୁତ ଦିନ ପରେ ଦେସନ୍, ଯେନ୍ଟା କି ଗ୍ରୁପ୍ ବାଲା ସାଙ୍ଗେ ସାଙ୍ଗେ ପଇସା ନେସି। ତ ସେ ପଇସାଟା ମୁଇଁ ବାନ୍ଧି ପାରୁଥିନି। 3 ମାସ୍ ତକ୍ ମୁଇଁ କାଣା କରମି, କାଣା ନାଇଁ କରମି, ସେଥିର୍ ପଇସାରେ ହିଁ ମୁଇଁ ହିମ୍ମତ କରିଥିନି ଯେ ମୁଇଁ ମୋର୍ ଛୁଆମାନଙ୍କର୍ ଲାଗି କିଛି ଗୁଟେ କରିପାରମି, ମୁଇଁ ନିଜେ ପଢ଼ି ପାରମି, ମୁଇଁ କିଛି ଗୁଟେ ଜବ୍ କରମି, ସବୁଦିନ ୟୁଟ୍ୟୁବ୍ରେ ଦିନ୍ ନାଇଁ ଯାଏ, ଏନ୍ତା ଭାବି କରି ନାଇଁ କେଁ। ଦେଖ, କେତେ ବର୍ଷ ଆର୍ 5 ବର୍ଷ ଭେଲ୍ ୟୁଟ୍ୟୁବ୍ ଚଲାବ। ତ ଇ ସବୁ ଜିନିଷ୍କେ ଦେଖି କରିକିନି ଏବେ ମୋର୍ ଆଖି ସାମ୍ନାରେ କିନି ବସ୍ ଖାଲି ଗୁଟେ ଜିନିଷ୍ ଅଛେ, ଯେନ୍ଟା କି ମୁଇଁ ଦୁଃଖ୍ କିନି ମୁଇଁ କାହାର୍ ନିକେ ସେୟାର୍ ନାଇଁ କରିପାରୁଛେଁ, କି ମୁଇଁ କାନ୍ଦି ନାଇଁ ପାରୁଛେଁ, କିଛି ନାଇଁ ଜିନିଷ। ପୁରା ମନ୍ ଭିତରେ ଭିତରେ ବସ୍ ଖାଲି ଘୁଟୁଛେ। କାଲି ଦେବକେ ଯେତେବେଲେ କହେନି କିନି ମୋର୍ ଚ୍ୟାନେଲ୍ ଡିମନିଟାଇଜ୍ ହେଇଗଲା, ଆରୁ କିଛି ବି ଅର୍ନିଂ ନାଇଁ ହୁଏ 3 ମାସ୍ ତକ୍ ବୋଲିକରି, ସେ ଲୋକ୍ ମତେ କହେତି ଯେନେ କି ମୁଇଁ ଅଛେଁ, ତୁଇ କାଏଁ ଟେନସନ୍ ନଉଛୁ? ଉଲ୍ଟି ସେ ଲୋକ୍ ଡିପ୍ରେସନ୍ରେ ବୁଲୁଛନ୍ ଯେ ଏବେ ପଇସା କାହିଁରୁ ଆସବାର୍, ମୋର୍ ମେହେଜି ଘର୍ ଖର୍ଚ୍ଚା କରୁଥିଲା, ସେ ଇଟା ସବୁ ମୋର୍ ଉପରେ ପଡ଼ବା ବୋଲିକରି। ଏନ୍ତା ନାଇଁ କହେସନ୍ କେଁ, ଆର୍ ୟା ପାର୍। ବସ୍ 1% ଚାନ୍ସ ଅଛି। ମୁଁ ଖେଲି ଯାଉଛି ନା। ବସ୍ତି। ସାଇକେଲ। ମୋ ଛୁଆମାନଙ୍କର କିଛି ଗୋଟେ ଖ୍ୱାହିଶ ପୁରା କରିପାରୁଥିଲି ମୁଇଁ। ନିଜର କିଛି ଜରୁରତ ପୁରା କରିପାରୁଥିଲି। କିଛି ଲୋକ୍ ତ ମୁଇଁ ଜାନିଛେଁ ଭଲ୍ ହେଇଛେ, ଠିକ୍ ହେଇଛେ ବଲବେ ବଲ ତ ବେଶୀ ଷ୍ଟାଇଲ୍ ମାରୁଥିଲା ବୋଲିକରି। ଲେକିନ୍ ମୁଇଁ ଯେତେ ବି ସବସ୍କ୍ରାଇବର୍ କମେଇଛେଁ କିନି, ମୋର୍ ହିଁ ନିଜର୍ ମେହନତରେ କମେଇଛେଁ। ମୋର୍ ଚ୍ୟାନେଲ୍ ନାଇଁ ଯିବାର୍, ବସ୍ ଖାଲି ଡିମନିଟାଇଜ୍ ହେଇଛେ, ମୁଇଁ ହେତ୍କି କହିଦଉଛେଁ। ଲେକିନ୍ ଇଟା ମନିଟାଇଜ୍ ହେବା ତ ଠିକ୍ କଥା ଏ, ଯଦି ନାଇଁ ହେବା ବେଲେ ବି କିନି କିଛି କଥା ନାଇଁ ସେ। 1% ଚାନ୍ସ ଅଛେ, ମୁଇଁ ସେଟା ନିଶ୍ଚୟ ଟ୍ରାଏ କରବାର୍ ଲାଗି ଚେଷ୍ଟା କରମି। ଆରୁ ଯେନ୍ ମୋର୍ ଆର ଯେନ୍ ଚ୍ୟାନେଲ୍ ଅଛେ ନି କେଁ, ସେନ ମୁଇଁ ଫେର୍ ଥରେ ଭିଡ଼ିଓ ବନାମି, ଫେର୍ ପହେଲାରୁ ଷ୍ଟାର୍ଟ କରମି। ଆର୍ ଫେର୍ ନାଇଁ କେଁ ମୁଇଁ ଯେତେ ବି ସବସ୍କ୍ରାଇବର୍ ଆଏଜ୍ ତକ୍ କମେଇଥିଲି, 40-50 ହଜାର ଯେତେ ବି ମୁଇଁ କମେଇଥିଲି, ମୋର୍ ନିଜର୍ ମେହନତରେ କମେଇଥିଲି, ମତେ କିଏ ଗିଫ୍ଟ ନାଇଁ କରିଥାଇ। ତ ମୁଇଁ ଜାନିଛେଁ 50 ହଜାର ସବସ୍କ୍ରାଇବର୍ ନାଇଁ ହେଲେ ବି 10 ହଜାର ଲୋକ୍ ତ ମତେ ସପୋର୍ଟ କରବେ ହିଁ କରବେ, ଆର୍ ମତେ ସବସ୍କ୍ରାଇବ୍ କରବେ ଏଖା କରବେ, ମୁଇଁ ଜାନିଛେଁ। ତ ମୁଇଁ ସେ ଚ୍ୟାନେଲ୍କେ ଫେର୍ ଥରେ ଚଲାମି, ପୁରୁଣା ମୋର୍ ଯେନ୍ ନୂଆ ଚ୍ୟାନେଲ୍ ଅଛେ ସେଟାକେ ଚଲାମି। ଏଥି ନାଇଁ ହେଲେ ନାଇଁ ହେଲା, ସେଥି ତ ହେବା କମ୍ ସେ କମ୍। ବହୁତ ମାନେ ପୁରା ଏନ୍ତା ଲାଗୁଛେ ନାଇଁ କି ମୁଇଁ କାଣା କହେମି। ମୋର୍ ଛୁଆ କେଁ ବୋଲଛି, ମା ଗୋ, ମୋର୍ ବର୍ଥଡେରେ କିନି ମତେ ସାଇକେଲଟେ ଗିଫ୍ଟ କରବୁ ବୋଲିକରି, ସେ 6000 ରହେ। ତ ମୁଇଁ କାଲି ରେଖା କହିଥିନି, ଯଦି ମୋର୍ ହେଇଯିବା ନି କେଁ, ଇ ମାସର ପଇସା ତ ମୋର୍ ଏଡମିସନ୍ ହେଇଯିବା, ଆର ମାସକେ ଯେନ୍ ପଇସା ହେବା ନି କେଁ, ତତେ ତୋର୍ ବର୍ଥଡେରେ ଗିଫ୍ଟ କରମି। ତ ସେ ମୋର୍ ଚ୍ୟାନେଲ୍ ହିଁ ମନିଟାଇଜ୍ ହେବା ସେପ୍ଟେମ୍ବର 9 ତାରିଖ, ସେପ୍ଟେମ୍ବର 10ରେ ମୋର୍ ଛୁଆର ବର୍ଥଡେ ଅଛି। ତ ଫେର୍ ଆଗକେ 3 ମାସ୍ ମେହନତ କଲା ପରେ ଯାଇକରି ନି କେଁ ମତେ ଅର୍ନିଂ ଜାଣା ବି ହେବା କହ। ଯଦି ନି ମୋର୍ ଛୁଆର୍ ବର୍ଥଡେ ଦିନ ଯଦି ମନିଟାଇଜ୍ ହେଇଗଲା ବେଲେ ତ ଖୁସ୍ ହେଇକରି ଭିଡ଼ିଓ ବନାମି ଆର୍ ଖୁସ୍ ହେଇକରି କେକ୍ କାଟ୍ମି। ଆର୍ ଯଦି ମନିଟାଇଜ୍ ନାଇଁ ହେଲା ବେଲେ ବି ଖୁସ୍ ହେମି, ବାକି ମନ୍ରୁ ହେତ୍କି ଖୁସ୍ ନାଇଁ ରହେ, କାରଣ ମୋର୍ 50,000 ସବସ୍କ୍ରାଇବର୍ ଫ୍ୟାମିଲି ଯେନ୍ ମାନେ ଥିବେ, ସେତେବେଲକେ ତ ଆର୍ ବଢ଼ି ବି ଥିବେ ନା। ସେମାନକେ ଛାଡ଼ବାର୍ ଲାଗି ପଡ଼ବା ମତେ। କାରଣ ଇଥି ଯଦି କିଛି ନାଇଁ ହେବା ତ ଇଟା ଛାଡ଼ି ଏଖା ଦେମି ଚ୍ୟାନେଲ୍କେ, ଆର ଚ୍ୟାନେଲ୍ରେ ହିଁ କାମ୍ କରମି ମୁଇଁ। ତ ସଭେ ତ ଯାଇକରି ନାଇଁ ଦେଖନ୍ ନା, 4-5 ହଜାର ଲୋକ୍ ଯାଇକରି ଦେଖିବେ ମତେ, ସବୁ ଆର୍ ଥୋଡ଼ି ଯାଇକରି ଦେଖିବେ କେଁ କହ? ତ ହେଇ ଜିନିଷଟା ଆରୁ ତ ବସ୍ ଆସିକରି କାନ୍ଦୁଛି ବୋଲି ଠକୁଥିଲା ମତେ। ସେ ଟିକେ ରାନ୍ଧାବଢ଼ା କରମି, କାରଣ ଯାହା ବି ହେଇଥିଲେ ବି ତ ରାନ୍ଧବାଟା ବହୁତ ଜରୁରୀ ଏ। ମୋର୍ ଲାଗି ନାଇଁ ରାନ୍ଧିଲେ ବି ମୋର୍ ଛୁଆମାନଙ୍କର ଲାଗି ତ ରାନ୍ଧବାକେ ପଡ଼ବା। କିଛି ନା କିଛି ତ କରମି, ମୋର୍ ନିଜର ଉପରେ ମତେ ବିଶ୍ୱାସ ଅଛି। ୟୁଟ୍ୟୁବରେ ନା ହେଲା କେଁ ହେଲା, ବାକି ଅଲଗା ପ୍ଲାଟଫର୍ମରେ କିଛି ନା କିଛି ତ କରମି ମୁଇଁ, ଖାଲି ତ କେବେ ବି ନାଇଁ ବସେ ମୁଇଁ। ବସ୍ ଏତ୍କି ଯେ ଆପଣମାନଙ୍କର ସାଙ୍ଗେ ଯୁଡ଼ି ହେଇ ନାଇଁ ପାରେ ମୁଇଁ। ନା ଦିନକ ମତେ 3000, 4000 ଲୋକ୍ ଦେଖୁଛନ୍। 4000 ଲୋକ୍ ଯଦି ମୋର୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍କେ ଆଉ ମୋର୍ ପ୍ରିୟା ଦି କୁଇନ୍ ଅଫ୍ ହାର୍ଟକେ ଯଦି କିନି ସପୋର୍ଟ କରବେ ବେଲେ ମୋର୍ ଗୁଟେ ଦିନେ ମନିଟାଇଜ୍ ହେଇଯିବା, କିନି କହ? ତ କରିପାରମି ମୁଇଁ, ବିଶ୍ୱାସ ଅଛି। ବସ୍ କାଲିର୍ ଯେତେବେଲେ ସର୍ଚ୍ଚ କରୁଥିନି କିନି, ମତେ ମୋର୍ ଆଖି ଦିସ୍ଲା ନାଇଁ କେନ୍ତା କରି, ହେତେ ସାରା 10ଟା ପାଖାପାଖି ଭିଡ଼ିଓ ଥିଲା ଅଲଗା ପ୍ଲାଟଫର୍ମର, ସେୟାର ଚାଟ୍ର ଏଖା ବୋଲେ, ତ ମତେ ଦିସ୍ଲା ନି କେଁ ହେଲା ଯେ। ରାତି ଯେ ମତେ ଦିସ୍ଲା, ସକାଲ ବେଲେ ମତେ କେଁ ଯେ ନାଇଁ ଦିସ୍ଲା। ସେ ଜିନିଷଟା ହିଁ ମୁଇଁ ଭାବୁଛେଁ ଯେ ଭଗବାନ ମୋର୍ ସାଙ୍ଗେ ଏନ୍ତା କରି ଖେଲ୍ ଖେଲୁଛେ। ଇଆଡ଼ୁ ନାହେଲେ ଇଆଡ଼ୁ ମତେ ଭାଙ୍ଗବାର୍ ଲାଗି ଚେଷ୍ଟା କରୁଛେ। ଆପଣମାନେ ଦେଖିବେ, 2022ରୁ ହେଲା ଏଜ୍ ପତି ହର୍ ମାସେ ମତେ ହସ୍ପିଟାଲ ଯିବାର୍ ପଡ଼୍ସି, ହର୍ ମାସେ ମତେ କିଛି ନା କିଛି ଦୁଃଖ ହେସି, କିଛି ନା କିଛି ପ୍ରୋବ୍ଲେମ୍ ହେସି। କେବେ ମୁଣ୍ଡ ଦୁଖା ହେଲେ, କେବେ ଅଣ୍ଟା ଦୁଖା ହେଲେ, କେବେ ଗୋଡ଼ ଦୁଖା ହେଲେ, କେବେ ଦାନ୍ତ ଦୁଖା, ସବୁଦିନକେ ମତେ କିଛି ନା କିଛି। ଆପଣମାନେ ଦେଖୁଛନ୍ ଯେ ମୁଇଁ ସବୁଦିନକେ ଦୁଃଖରେ ପଡ଼ିଛେ। ଇଆଡ଼େ ନାଇଁ ହାରନି ବୋଲି କରିକିନି ମତେ ଭଗବାନ ଇଆଡ଼େ ହରାବାର୍ ଲାଗି ଚେଷ୍ଟା କରିଛେ, ଲେକିନ୍ ମୁଇଁ ଲଢ଼ି ସିନା ଯିମି, କେତେବେଲେ ନାଇଁ ହାରେ। ମୋର୍ ଭୁଆ ଟୁକେଲ୍ ହେଲେ ତ ମୁଇଁ କେବେ ନାଇଁ ହାରେ। କିଛି ନା କିଛି ତ କରମି। ଚାଲ ରାନ୍ଧମା, ଖାଇଲା ପରେ ଫେର୍ ମୋର୍ ଚାଲବା। ଇନ କିନି ଏବେକା ରାନ୍ଧମି ମୁଇଁ, ଆର୍ ଘରେ ନା ଲାଇଟ୍ ନାଇଁ ଥିଲା, ତ ଭିଡ଼ିଓ ଟିକେ ବି ବନାବାର୍ ବହୁତ ଜରୁରୀ ଥିଲା। ତ ଇ ଟାଇମ୍ରେ ଆମର୍ ଝୁନୁ ଫୋନ୍ କରିଥିଲା ମତେ, ଆର୍ ହସାବାର୍ ଲାଗି ବହୁତ ଚେଷ୍ଟା କରୁଥିଲା, ଆର୍ ମୁଇଁ ବି ହସି ପକାନି। ତ ଇଟା ଏନ୍ତା ଏନ୍ତା ହେଇଛେ, କେନ୍ତା କରମି, କାଣା କରମି ବୋଲି କରିକିନି ମୋର୍ ମୁଡ୍ କାମ୍ ନାଇଁ ଦଉଥିଲା। ତ ସବୁ ଲୋକ୍ କିନି ଟ୍ରାଏ କରୁଛନ୍ ଯେ ମୁଇଁ ଡିପ୍ରେସନ୍ରେ ନାଇଁ ଯାତି, ସବୁବେଲେ ହସୁଥିତି, ଖୁସ୍ ଥିତି। ଲେକିନ୍ ଯାହାର୍ ଗୁଟେ ଜିନିଷ୍ଟା ନାଇଁ କେଁ ଉନା ହେଇଯାଇଥିବା, ସେ ଲୋକକେ କେନ୍ତା ଲାଗ୍ବା କହ? ମୋର୍ ଚ୍ୟାନେଲ୍ ଡିଲିଟ୍ ତ ନାଇଁ ହେବାର୍, ଲେକିନ୍ ବସ୍ ଖାଲି ଏତ୍କି ହେଇଛେ ଯେ ଡିମନିଟାଇଜ୍ ହେଇଛେ, ଯେନ୍ଥିର୍ କିନି ଚାନ୍ସ ଅଛେ, ବହୁତ ବହୁତ ଚାନ୍ସ ଅଛେ ଯେ, ଦୁଇଥର ଚାନ୍ସ ଅଛେ ବୋଲେ ତ ବହୁତ ବହୁତ ମାନେ ଆର୍ କେଁ ହଜାର ହଜାର ଚାନ୍ସ କେଁ। ତ ଦୁଇଥର ଚାନ୍ସ ଅଛେ, ଦୁଇଥର ଭିତରେ କିନି ମୁଇଁ ଯେନ୍ତା ଜାଣା ବି ମୋର୍ ଗଲତି ହେଇଛେ, ସେଟାକେ ଠିକ୍ କରି କରି ମୁଇଁ ଫେର୍ ଥରେ ଆପ୍ଲାଏ କରି ପାରମି ବୋଲ ତ। ହେନ୍ତା ନାଇଁସେ ଯେ ପୁରା ଡିଲିଟ୍ ହେଇଯାଇଛେ, ଲେକିନ୍ ହେବା ନାଇଁ ହେବା କିଛି ଗ୍ୟାରେଣ୍ଟି ନାଇଁ ସେ। 1% ହିଁ ଚାନ୍ସ ଅଛେ, ଏକରେ ଇ ତରଫ ହେବ, ଏକରେ ସେ ତରଫ ହେଲେ ହେବ। ତ ସେଥିର୍ଲାଗି ମୋର୍ ଆର୍ ଗୁଟେ ଚ୍ୟାନେଲ୍ ମୁଇଁ କ୍ରିଏଟ୍ କରିଛେଁ। ଆପଣମାନେ ଯଦି ମତେ ଭଲ୍ ପାଏସନ୍, ସେଥିକେ ଯାଇକରି ସବସ୍କ୍ରାଇବ୍ କରବେ, ଆର୍ ସେଥି ମୋର୍ ଭିଡ଼ିଓ ଦେଖିବେ। ଆଜିରୁ ମୁଇଁ ଭାବୁଛେଁ, ଯେବେରୁ ମୋର୍ 1000 ସବସ୍କ୍ରାଇବର୍ ହେବା, ସେବେରୁ କିନି ମୁଇଁ ଲଙ୍ଗ୍ ଭିଡ଼ିଓ ସେନ ପୋଷ୍ଟ କରବା ଷ୍ଟାର୍ଟ କରମି। ତ ସକାଲୁ ମୁଇଁ କିଛି ଖାଇ ନାଇଥିଲି, ତ ଇଟା ଗୁଟେ ଜିନିଷ୍ ଯେନ୍ଟାକି ମୁଇଁ ଖାଉଥିଲି, ଆର୍ ସେଟା ବି ମତେ ଖାଏବାର୍ ଲାଗି ଭଲ୍ ନାଇଁ ଲାଗବାର୍। କାଣା କରମି କହ? ଖାଏବାର୍ ଲାଗି ଭଲ୍ ହେଲେ ଲାଗ୍ସି କାଁ କହ? ଗୁଟେ ଲୋକର୍ ଜିନ୍ଦଗି ଯଦି दाँव पे लगा हो और हाथ पे कुछ ना लगा तो क्या करेंगे? ମୁଇଁ ଯେନ୍ ଜାଗାଥି ଠିଆ ହେଇଛେଁ ନାଇଁ କେଁ, ଏକ୍ ଆଡ଼େ କିନି କୁଆଁ ଅଛେ ତ ଏକ୍ ଆଡ଼େ ଖାଇ ଅଛେ। ଏକ୍‌ରେ ମୁଇଁ ଇଆଡ଼େ ପଡ଼ମି, ନାହେଲେ ସିଆଡ଼େ ପଡ଼ମି, ନାହେଲେ ସିଧା ସିଧା ଭାଗି ଯିମି, କିଛି ତ ହେବା ମୋର୍ ସାଙ୍ଗେ। ତ ସେଥିର୍ଲାଗି ମୁଇଁ ରିସ୍କ ନେବାର୍ ଲାଗି ନାଇଁ ଚାହେଁବାର୍, ସେଥିର୍ଲାଗି ଆର୍ ଗୁଟେ ଚ୍ୟାନେଲ୍ ମୁଇଁ କ୍ରିଏଟ୍ କରୁଛେଁ। ଆର୍ 3 ମାସ୍ ତକ୍ ଇନ ମେହନତ୍ କରମି। ଯେନ୍ ଚ୍ୟାନେଲ୍ ଆପଣମାନେ ଦେଖୁଛନ୍, ଆପଣମାନେ ଯଦି ମତେ ଭଲ୍ ପାଏସନ୍, ମୋର୍ 50,000 ଯେନ୍ ସବସ୍କ୍ରାଇବର୍ ମାନେ, 44,000 ଯେନ୍ ସବସ୍କ୍ରାଇବର୍ ଅଛନ୍, ମତେ ଯଦି ଭଲ୍ ପାଏସନ୍ ବେଲେ ସେନ ଯାଇକରି କିନି ମତେ ସବସ୍କ୍ରାଇବ୍ କରବ, ଆରୁ ସେନ ବି ମତେ ଭଲ୍ ପାଇବା ଦେବ, ସେନ ବି ଦେଖବ, ସେନ ବି ମୁଇଁ ଗୁଟେ ଗୁଟେ ଭିଡ଼ିଓ ପୋଷ୍ଟ କରମି। ଇନ ମୁଇଁ ଆଜି ଯେନ୍ତି ମୁଇଁ ଭିଡ଼ିଓ ପୋଷ୍ଟ କରୁଛେଁ, ଏଥି ସବୁଦିନ ସନ୍ଧ୍ୟାରେ ଭିଡ଼ିଓ ପୋଷ୍ଟ କରମି, ସନ୍ଧ୍ୟାର 5 ବଜେ, ଆର୍ ସେ ଚ୍ୟାନେଲ୍‌ରେ ମୁଇଁ ସକାଲର 9 ବଜେ ପୋଷ୍ଟ କରମି, ଯଦି ଆପଣମାନେ ମତେ ସପୋର୍ଟ କରବେ ବେଲେ। ତ ପ୍ଲିଜ୍ ସେ ମତେ ଯାଇକରି ସପୋର୍ଟ କରବେ ଆର୍ ମତେ ବି ଦେଖବେ। ତ ଇନ ଯେନ୍ତା ମୋର୍ ଦୁଇଟା ଭିଡ଼ିଓକେ ଭଲ୍ ପାଇବା ଦଉଥିଲେ, ସେନ ଗୁଟେ ଭିଡ଼ିଓକେ ହେଲେ ବି ଆପଣମାନେ ଭଲ୍ ପାଇବା ଦେବେ, ଇନ ଗୁଟେ ଭିଡ଼ିଓକେ ଦେବେ। ଆର୍ ଆପଣମାନେ ମତେ ସବସ୍କ୍ରାଇବ୍ ଜରୁର ସେ କରବେ, ପ୍ଲିଜ୍ ରିକ୍ୱେଷ୍ଟ କରୁଛେଁ ଇଟା ମୋର୍। ତ ଇନ ମୁଇଁ ଅଣ୍ଡା ଝୋଲ୍ କରୁଥିନି ବଲ ତ, ଆର୍ ସେ ଅଣ୍ଡା ଝୋଲ୍ ବି ଆଜିଟା କେଁ ହେଲା ଯେ ବିଲକୁଲ ସ୍ୱାଦ୍ ନାଇଁ ଲାଗଲା, ମାନେ ଖଣେ ବି ଭଲ୍ ନାଇଁ ଲାଗଲା। କେନ୍ତା ଭଲ୍ ନାଇଁ ଲାଗଲା ଯେ ମୁଇଁ ବି ବୁଝି ନାଇଁ ପାରେ, ଲେକିନ୍ 1%ର ବି ଟେଷ୍ଟ ନାଇଁ ଆସଲା। ବସ୍ ଆମେ କିନି ଅଣ୍ଡା ଅଣ୍ଡା ଖାଏନୁ ଆର୍ ବାକି ଝୋଲ୍ ଝୋଲ୍ ଫିକିଦେନୁ। ମତେ ତ ବିଲକୁଲ ସ୍ୱାଦ୍ ନାଇଁ ଲାଗଲା, ଦେବ୍ ବି ଟିକେ ବି ଭଲ୍ ନାଇଁ ଲାଗବାର୍ ବୋଲିକରି କହୁଥିଲେ। ତ ଇନ ଦେଖ, ମୋର୍ ପିଲା ରଜର ରାଜା ବନୁଛେ, କେନ୍ତା ବତରେ ଚଘୁଛେ ଯେ କେଜାନି, ଦୁଲି ଗୁଟେ ଫାନ୍ଦଲା ଆର୍ ମୁଡ଼େ ନା ମୁଚଲାକେ ଭରଲା, ଆର୍ ସେଟା ବି ଚଘୁଛେ ଧରସକଲ ଧରସକଲ କରି ଆର୍ ଦୁଲି ଫାନ୍ଦବା ଏଇଟା। ଆଜି ଥିଲା ପହିଲି ରଜ, ସମସ୍ତଙ୍କେ ପହିଲି ରଜର ବହୁତ ବହୁତ ଶୁଭେଚ୍ଛା, ଶୁଭକାମନା। ସର୍ଟସ୍ ଭିଡ଼ିଓଟେ ମୁଇଁ ଅପଲୋଡ଼ କରିଦେଇଥିନି, କେନ୍ତି ଲାଗି କି ପହିଲି ରଜରେ କିନି ମୁଇଁ ଭିଡ଼ିଓ ମୋର୍ ଯେନ୍ଟା ବନେଇଛେଁ, ଯେନ୍ଟା ମୁଇଁ ଆଜ୍ ପୋଷ୍ଟ କରୁଛେଁ, ସେଟା ମୁଇଁ ଭିଡ଼ିଓ ପୋଷ୍ଟ ନାଇଁ କରବାର୍। ଇନ ବେଙ୍ଗ ଟିକେ ହେ ଦେଖ ଝିଟପିଟି ଟେଣକୋ ଗୁଟେ ବେଲା କିନି, ବେଙ୍ଗ ଟିକେ କିନି କାଇଁଛେ କାଇଁଛେ ବେଲେ ଯେନ୍ତା ଦେଖା ପାଇଲେ କିନି ନର୍ଦି ନର୍ଦି କିନି ଭାଗି ଆସଲେ ସିଧା ମୋର୍ ପାସ୍କେ। ଆମର ଅଂଶିକା ବି ଦିଶଛନ୍ ନା କିନି, ପୁରା ସେମ୍ ଟୁ ସେମ୍। କ୍ୟଣ କରୁଛୁ ରେ ପୁତ୍ରମଣି? ଇଟା ନା ସେ ରଜର ରାଜା, ଯେତେବେଲେ ରଜର ରାନୀ ହେଲେ, ମୋର୍ ପିନ୍ଧବାର୍ ଶାଢ଼ୀ ସେଟା ବି ଫାନ୍ଦି କରି ଅବସ୍ଥା କରିକିନା ଚିରି ନେଇ ଦେନା। ଚିରି ଗଲେ କେଁ କରବୁ? ମୁଇଁ ତତେ ପିଟିଂ ଧର୍ ଧୁରକୁଟା ତେଲ୍। ରଜର ରାଜା ଲୋ, ରଜର ରାଜା। କେଁ ହଉଛୁ? ଉତର। ଚଗି କରି ଦେଖଉଛି ଇଟା ଗୁଟେ। ମୁଇଁ ତ ଦିଶୁଆନି ନା। ଦେଖ, ଦିଶୁ ଦେଖ। ହେଲା, ଏବେ ଆପଣମାନେ ଖୁସି ତ? ଆପଣମାନେ ଖୁସି? ପାଣ୍ଡିଆନ। ନବୀନ ପଟ୍ଟନାୟକର ନାଁ କିନି ପାଣ୍ଡିଆନ ଲାଗି ସବୁ ବଦନାମ ହେଇଗଲା ବିଚାରା। ହେତ୍କି ବର୍ଷ ଶାସନ କରିକିନା କିଛି ନାଇଁ କରିଥିଲେ ବି କିନି ନାଁ ଗୁଟେ ଥିଲା, ବାକି ପାଣ୍ଡିଆନର ନାଁରେ କିନି ପୁରା ବଦନାମ, ଶଙ୍ଖ ଛାପ ବଦନାମ ହେଇଗଲା। ନବୀନ ପଟ୍ଟନାୟକ ସବୁ ଲୋକକେ ନିନ୍ଦା କଲେ କହ। ବାକି ଆମର କିନି ନରେନ୍ଦ୍ର ମୋଦି ବି କହିଥିଲେ ଯେ ଓଡ଼ିଶା କିନି ସବସେ ବେଷ୍ଟରେ ଅଛି ଆର୍ ଏକ ନମ୍ବରରେ, ଯଦି ସବୁ ଜିନିଷକେ ଦେଖାଗଲେ ଓଡ଼ିଶା ବହୁତ ଏକ ନମ୍ବରରେ ଅଛି ବୋଲିକରି। ଲେକିନ୍ ଇଚ୍ଛା ବୋଇଲେ ହାରିଗଲା କି କାଁ କରବା। ଚୁଇଲ୍ ଥି ରାନ୍ଧଲେ ଇଟା ହିଁ ପ୍ରୋବ୍ଲେମ୍। ଜୁଏ ଧରେବ ନାହିଁ, କୁହୁଲି କୁହୁଲି ଦିନ ଯିବା। ଗହଦ ବି ହେନ୍ତା ଦଉଛେ। ଆଜି ପହିଲି ରଜ, କାଲକେ ରଜ, ତାରପରେ ଶେଷ ରଜ। କହେସନ୍ ଯେ କିନି, ମାନେ, ରଜ ଦିନ ନଙ୍ଗଲ ନାଇଁ ଜୁତନ୍ ବୋଲିକରି, ଆମର୍ ଇନ ସାୟଦ ଜୁତୁଛନ୍। ହେନ୍ତା ଲାଗ୍ସି। ଆଜି ପହିଲି ରଜ ଦିନ ନାଇଁ ଜାନେ ବୋଲେ ତ ଆଗ ତ ଗୁଟେ ଦିନ ହିଁ ରଜ ହଉଥିଲା, ଯେନ୍ଟା କି କାଲକେ ସମସ୍ତେ ମାନବେ। ଏବେ ଲେକିନ୍ 3 ଦିନ ରଜ ହେସି, ଆଗ 3 ଦିନ ହଉଥିଲା ନି। ମରି ଯିବ ଏ ବିଷ ଟିକେ ଖାଇ ଖୋରି। ଛି, ଜୁଏ ବି। ହେଲୋୱିନ୍। କ୍ୟା ବେଲୁ? କ୍ୟା ବେଲୁ ଆୟୁ? ଆୟୁ। ଛି ରେ, ମୋର୍ ପିଲା ବି ନି ଶୁନେ ମୋର୍ କଥା। ସୋ, ହଁ, ଆନ୍ ଦେଖା। କାଣା କହିଲୁ ଏବେ? କାଣା ବୋଲିଥିଲୁ ଯେ? ତ ଆୟୁ କିନି ପଚାରୁଥିଲା ଯେ ହେଲୋଇନ୍ କାଁ ହେଲା ଯେ ଆମର୍ ବାଟେ ନାଇଁ ମାନନ୍ ଗୋ ମା ବୋଲିକରି। ତ ହେଲୋଇନ୍ କିନି ଏନ୍ତା ଦେଖ, ସବୁ ବାଟର୍ ଗୁଟେ ଗୁଟେ ପର୍ବ ଥିସି, ଯେନ୍ତା ଆମର୍ ବାଟେ ନୂଆଖାଇ ବିଶେଷ ପର୍ବ। ଓଡ଼ିଆ ମାନେ ଏବେ ରଜ 3 ଦିନ କେତେ ମସ୍ତ ମାନବେ। ତାପରେ ଆମର୍ ବାଟେ ବି ହେନ୍ତା ମାନସନ୍ ବଲ ତ, ହେନ୍ତା ନାଇଁ ସେ ନାଇଁ ମାନନ୍ ବୋଲିକରି, ଲେକିନ୍ ହେତେ ଧୁମଧାମରେ ନାଇଁ ମାନନ୍, ଯେନ୍ ଏନ୍ଜୟମେଣ୍ଟ ସାଙ୍ଗେ ନାଇଁ ମାନବାର୍ କଥା ହେଟା ନାଇଁ ମାନନ୍। ତାପରେ ଯେନ୍ ସାଇଡ୍ ହେଲୋଇନ୍ ମାନସନ୍, ସେଟା ସେ ସାୟଦ୍, କେଁ ଲୁଗା ସୋର୍ ନାଇଁ ଆସୁଛି, ସେଟା ସେମାନଙ୍କର ପର୍ବ ମାନସନ୍, ବାକି ସଭେ ମାନସନ୍ ଯେ ହେନ୍ତା ଟିକେ ହାଲକା ଫୁଲକା ନି କେଁ। ତ ଥେଇ ଦିଅ ବୁଆ, କୁହୁଲି ଯାଉଛି, କଥା ଟିକେ ନି କରେ।